Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ, ଆଜକା ମୋର କ୍ୟାମେରା କେତେ ସୁନ୍ଦର ଆସୁଛେ, ବାପରେ ବାପରେ ବାପରେ। ଆଜି ହଉଛେ ସଣ୍ଡେ, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କିନି ସକାଲୁ ଝାଡୁ ପୋଛା ବର୍ତନ ସାରି କରି ଗାଧଲି, ନାସ୍ତା ବନାଲି, ଖାଇଲେ। ମୋର ହଜବେଣ୍ଡ ଡ୍ୟୁଟି ଗଲେ 7:30 ବଜେ। ଏଛନିକା ଟାଇମ୍ ହେଲାନ 10:30, କହୁନ୍ ତ 10:40 ହେଲାନ। ତ ମୁଇଁ ବି ନାସ୍ତା ପତର ସବୁ କରି ସାରଲିନ, ଗାଧି ବୁଡ଼ି ପୂଜା ପାଠ ସାରଲି, ନାସ୍ତା କରଲି କହୁନ୍ ତ, ମୁଇଁ ବି ନାସ୍ତା କରି ସାରଲିନ। ଆଜକା ଟିକେ ଅରୁଆ ଚାଉଲ ରାନ୍ଧବାର୍ ଲାଗି ଇଚ୍ଛା ଲାଗୁଛେ, ତ ଅରୁଆ ଚାଉଲ ରାନ୍ଧମି। ମୁଇଁ ଏକଲା ଅଛେଁ ତ ଜଲ୍ଦି ହେଇଯିବା କହି ଅରୁଆ ଚାଉଲ ରାନ୍ଧମି। ଆଉ କାଁ ଶୁନ୍ କି, କାଣା ରାନ୍ଧମି ଆଉ ତରକାରୀ ଯେ କିଜାନି, ଟମାଟର ଖଟା କରମି ଅରୁଆ ଚାଉଲ ସାଙ୍ଗେ। ତ ଅରୁଆ ଭାତ ସାଙ୍ଗେ ତ ଟମାଟର ଖଟା ବହୁତ ଭଲ୍ ଲାଗ୍ସି। ତ ଆପଣମାନେ କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ ମୁଇଁ କାଣା କରୁଛେଁ ଆଜକା। ଅରୁଆ ଭାତ ଆଉ ଟମାଟର ଖଟା ନାଇଁ ହେଲେ ରାନ୍ଧି କରି ଖାଇଦେବି। ତ ଦେଖୁନ୍ ମୁଇଁ କାଣା କରୁଛେଁ କାଣା ନି, ଆପଣମାନେ ଆମର୍ ସାଙ୍ଗେ ଯୁଡ଼ି ହେଇକି ରହିଥାଉନ୍ ଯେ ଜାନି ପାରବେ। ଆଉ ଆମର ଆଉ ଗୁଟେ ଚ୍ୟାନେଲ୍ ଅଛେ, ସେ ଚ୍ୟାନେଲ୍କେ ବି ଯାଇକରି ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍ର ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ରେ ଦେଇଦେବି। ଆଉ କାଏଲ୍କା ଦେଖିଥିଲେ କାଲିର୍ ଭିଡିଓରେ ଆପଣମାନେ ଯେ ଆମର୍ ସାଇଡ୍ରେ ଏତେ ବର୍ଷା, ଏତେ ବର୍ଷା, କାଣା କହେମି କହୁନ୍। ତ ଆଜି ବି ଏତେ ବର୍ଷା, ବର୍ଷା ଷ୍ଟାର୍ଟ ହେଇଗଲାନ, କାଣା କହେବ କହ। ତ ବର୍ଷା ହେଲେ ହଉ ଭଲ୍ ଏ, ଥଣ୍ଡା ଥଣ୍ଡା ପାଗ୍ ଲାଗ୍ବା, ଥଣ୍ଡା ପାଗ୍ ଲାଗୁଛେ ଆମର ଆଡ଼େ, ଗରମ ଲାଗ୍ବାନି ସତ୍ କହେବାର୍କେ ଗଲେ। ତ ଚାଲୁନ୍ ଆଜିର୍ ଭିଡିଓଟା ଷ୍ଟାର୍ଟ କରିଦେମା। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କିନି, ଗୁଟେ ଜାଗା ନିକେ ଯିବାର ଅଛେ, ଯିମି ତ ସିଓର ସେୟାର କରମି ଆପଣମାନଙ୍କୁ। ତ ଆଜକା କିନି କହୁଥିଲି, ଇ ପାଖେ ଆମର ଗୁଟେ ହେଲେ ରଥଯାତ୍ରା ହେସି କହୁନ୍ ତ। ଗଲା ବର୍ଷେ ମେଲା ନି ଲାଗି, ଇ ବର୍ଷେ ମେଲା ଲାଗିଥିଲା, ତାର ଆଘର ବର୍ଷେ ଲାଗିଥାଏ, ଇ ବର୍ଷେ ଲାଗିଛି, କିନ୍ତୁ ସେ ମାନେ ଗଲା ବର୍ଷେ ନି ଲାଗି। ତ କହୁଥିଲି ଆଜକା ଡ୍ୟୁଟିରୁ ଆସିଲେ ସେନିକେ ଯିମା ବୋଲିକରି। ତ ମୁଇଁ କହିଲି ଦେଖୁଁ କାଣା ହଉଛେ କାଣା ନାଇଁ ଯେ। ମତେ ସତ୍ କହେବାର୍କେ ଗଲେ ଇଚ୍ଛା ନି ଲାଗ୍ବାର। କାଏଲ୍କା ତ ବାହୁଡ଼ା ଯାତ୍ରା ଏ, ଫିର୍ ସେନ୍କେ ଯିମୁ, ତାର୍ ପରଦିନ ସୁନାବେଶ ଏ, ତ ସେଠାନ୍କେ ଜଗନ୍ନାଥ ମନ୍ଦିର୍ ନିକେ ଯିମୁ, ତ ସେଥିର୍ଲାଗି ବୋଲି ମୁଇଁ ମନା କରୁଛେଁ, ନାଇଁ ନି ଯାଉଁ କହିକରି। ତ ଦେଖୁଁ କାଁ କହେବେ ଯେ, ନାଇଁ ହେଲେ ଯିବେ ସେମାନେ ବୁଲି ଆସିବେ, ମତେ ବିଲକୁଲ ଏଚେ ମନ୍ ନି ଲାଗ୍ବାର ଯିବାର୍ ଲାଗି। ତ ଦେଖୁଁ, ଆସୁନ୍ ତ ସେମାନେ ଡ୍ୟୁଟିରୁ, 5:30 ବଜେ ଆସିବେ, ମୁଡ୍ ମାଡ୍ କେନ୍ତା ହେବା ଯେ, 5 ମିନିଟ୍ ଥରେ ତ ମୁଡ୍ ବଦଲିସି ନା, ସେଥିର୍ଲାଗି ବୋଲିକରି। ତ ଚାଲୁନ୍ ଟିକେ ପରେ ଫେର୍ କଥା ହଉଛେଁ ମୁଇଁ। ଯାଏସିଁ ଚାଉଲ୍କେ ଲଗାମି, ଉହ୍ନନ୍ ଦେଇ ଦେଇଛେଁ। ଅଲୁଆ ଭାତ, ମୁଇଁ ଉଷୁନା ଭାତ ରାନ୍ଧିଲେ ଚାଉଲ୍ ଆଉ ପାଏନ୍ ସାଙ୍ଗେ ବସେଇ ଦେସିଁ, ଆଉ ଅଲୁଆ ଭାତ ରାନ୍ଧିଲେ ପାଏନ୍ଟା ଫୁଟିଲେ ଅଲୁଆ ଚାଉଲ୍କେ ଲଗାସିଁ କହୁନ୍ ତ, ହେଲେ ଭାତଟା ଭଲ୍ ହେସି। ତ ଚାଲୁନ୍ ଟିକେ ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଆମର୍ ଆଡ଼େ ପାଗ୍ କେନ୍ତା କରୁଛେ ଆପଣମାନଙ୍କୁ ଦେଖଉଛେଁ। ବ୍ୟାକ୍ କ୍ୟାମେରା କରି ମୁଇଁ ରାନ୍ଧି ବାଢ଼ି ସାରିଲିନ, କିଛି ବି ଭିଡିଓ ନି ବନେଇ କହୁନ୍ ତ। ତ ଏଛିନିକା ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ ଟିକେ ଆପଣମାନଙ୍କୁ। ଆଉ ତାରପରେ ମୁଇଁ କାଣା ରାନ୍ଧିଛେଁ କାଣା ନାଇଁ ଏଇଟା ଆପଣମାନଙ୍କୁ ଦେଖାମି। ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ପରେ କଥା ହେମି ଫିର୍ ଆପଣମାନଙ୍କର ସାଙ୍ଗେ। ମୋର୍ ହଜବେଣ୍ଡ ଆସବେ 1 ବଜେ ଖାଇକି। କେନ୍ତା ହେଲା ଜାନିଛନ୍ କେଁ? ସେ କହିଲେ ଯେ ମୁଇଁ ଖାଇ ନି ଆସେ, ତମେ ରାନ୍ଧି ପକାବ, ତମେ ଖାଇଦେବ। ମୁଇଁ କହିଲି ହଉ ଠିକ୍ ଅଛେ, ନି ଆସ ବେଲେ ମୁଇଁ ମୋର୍ ଲାଗି ରାନ୍ଧମି। ତ ଫେର୍ ଘାଏ ଫୋନ୍ କଲି ଆଉ କହୁଛନ୍ ଯେ ନାଇଁ, ଖାଇବାର୍ ଲାଗି ଯିମି, ଆଉ ରାନ୍ଧଲନ କି ନିହା? ମୁଇଁ କହିଲି ନିହା, ମାନେ ଜଷ୍ଟ ପାଏନ୍ ବସେଇଥିଲି କହୁନ୍ ତ, ଅଲୁଆ ଭାତ ଲଗାମି କହି ପାଏନ୍ଟା ଫୁଟିଥିଲା ନ। ତ ମୋର୍ ଲାଗି ହେଲେ ରାନ୍ଧ ଯେ ମୁଇଁ ଖାଇ ଯିମି କହିକରି କହିଲି। ତ ମୁଇଁ କହିଲି ଠିକ୍ ଅଛେ କହିଲି, ଭଲେ ନି ରାନ୍ଧିଥେ, ନହେଲେ ହେଲେ ଡବଲ ରାନ୍ଧି ଲାଗିଥିତା ମତେ। କୁକରରେ ବସେଇଥିତି କହୁନ୍ ତ, ଯଦି ଡବଲ ରାନ୍ଧି ଲାଗିଥିଲେ। ତ ମୁଇଁ କହିଲି ଠିକ୍ ଅଛେ। ତ ଫିର୍ ହଁ କହିଲେ, ଆଉ ସେନୁ ଆସୁଛନ୍। ଏଛନିକା 12:30 ହେଇଛେ, 1 ବଜେ ଆସବେ ଖାଇକେ। ଖାଇବେ ପିଇବେ ଆଉ ସାଙ୍ଗେ ସାଙ୍ଗେ ଫିର୍ ପଲାବେ କହୁନ୍ ତ, 5:30 ବଜେ ଆସବେ। ତ ମୁଇଁ ରାନ୍ଧି ବାଢ଼ି ସାରିଲିନ, ଆଜକା ଅଣ୍ଡା ଆଲୁ ଝୋଲ କରିଦେଇଛେଁ, ଆଉ କିଛି ବି ତୁନ୍ ନି ରାନ୍ଧି କହୁନ୍ ତ। ତ ସେଟା ଥିଲା କଥା, ଦେଖଉଛେଁ ବ୍ୟାକ୍ କ୍ୟାମେରା କରି, ଗୁରସ୍ ବି ଗରମ କରିଦେଇଛେଁ। ଆଉ ପାପଡ଼ ଟିକେ ବନାମି କହୁଥିଲି ଯେ ଇଚ୍ଛା ହିଁ ନି ହେବାର୍ ସତ୍ କହେଲେ। ଆମର ଆଡ଼େ ପାଗ୍ କେନ୍ତା କରିଥିଲା ଜାନିଛନ୍? କାଏଲ୍କା ଯେନ୍ତା ବର୍ଷା ହେଇଥିଲା, ଆଏଜ୍ ହେଲେ ହେନ୍ତା ବର୍ଷା ହେବାର୍ ଲାଗି ପୁରା ବର୍ଷା ଆସିଥିଲା ନ, ଆଉ ଫେର୍ କମିଗଲା। କାଁ କହେବ କହ? ତ ଚାଲ, ପାଗ୍ ଦେଖଉଛେଁ ଆଉ କାଣା ରାନ୍ଧିଛେଁ ସବୁ ଦେଖଉଛେଁ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଆମର ଆଡ଼େ ପାଗ୍ କେନ୍ତା କରିଛେ ଦେଖୁନ୍। ଇଟା ଆପଣମାନଙ୍କୁ ଦେଖେଇ ସାରଲି, ତାର୍ ପରେ ବହୁତଟେ ବର୍ଷା ହେଇଛେ କହୁନ୍ ତ। ତ ବର୍ଷାଟାକେ ଡେଲି ଡେଲି କେତେ ଦେଖାମି କହି ନି ଦେଖେଇ କହୁନ୍, ବହୁତ ବର୍ଷା ହେଇଛେ ନେ ହେଲେ। ଏତେ ବର୍ଷା କାଣା କହେବ, ଖାଲି ବର୍ଷା ବର୍ଷା। ତାର୍ ପରେ ମୁଇଁ ଏଛନିକା ଘରକେ ଯିମି। ତ ସବୁଆଡ଼େ ଆପଣମାନଙ୍କୁ ଟିକେ ଟିକେ ଦେଖେଇ ଦଉଛେଁ। ଆଉ ଇଟା ମୁଇଁ ଘରକେ ଆସ୍ଲି, ଇଟା ସଣ୍ଡେ ଦିନର୍ ଭିଡ଼ିଓ ଏ। ତ ଇଟା ଆଲୁ ଅଣ୍ଡା ତରକାରୀ ବନେଇଥିଲି, ଆଉ ଗୁରସ୍ ଗରମ କରିଥିଲି, ଆଉ ଭାତ୍ ରାନ୍ଧିଥିଲି, ବାସ୍, ଆଉ କିଛି ନି ରାନ୍ଧି କହୁନ୍ ତ। ତ ମୋର୍ ହଜବେଣ୍ଡ ଆସ୍ବେ କହେଲେ ବୋଲିକରି ମୁଇଁ ରାନ୍ଧିଥିଲି ଅଣ୍ଡା ତରକାରୀ, ନାଇଁ ହେଲେ ମତେ ଇଚ୍ଛା ନି ଲାଗୁଥାଇ। ତ ସେଟା ଥିଲା କଥା। ଦେଖୁନ୍, ଭିଡ଼ିଓଟା ଏନ୍ଜୟ କରୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନିକା ଟାଇମ୍ ହେଲାନ 7:30, 8 ବଜଲାନ। ତ ମୁଇଁ ଆଜିକା ଗୁଟେ ଜିନିଷଟେ ବନଉଛେଁ କହୁନ୍ ତ। ଆଜିକା ବନଉଛେଁ ବିରିୟାନୀ। କାଲକା ତ ଖାଇ ନି ହୁଏ, ପରଦିନ ବି ସଂକ୍ରାନ୍ତି ଏ, ଖାଇ ନି ହୁଏ। ତ ଆଜି ଇଟିଂ ଭିଡ଼ିଓଟା କରିଦେମୁ, ଆଜି ରାତି କରମୁ କହୁନ୍ ତ। କାଁ ହେଲା ଯେ କି ମାନେ ଯଦି ନି କଲେ ନି ବହୁତ ଦିନ ଗ୍ୟାପ୍ ହେଇଯିବା, ସେଥିର୍ଲାଗି ବୋଲି ଆଜକା କରମୁ। କାଏଲ୍ ଛାଡ଼ମୁ ହେଲେ ମଙ୍ଗଳବାର ଛାଡ଼ିକରି ବୁଧବାର ଦିନ ଫେର୍ ଆମକୁ ଗୁଟେ ନି ହେଲେ ଦୁଇଟା ଭିଡ଼ିଓ ସୁଟ୍ କରବାର ଅଛେ। ତ ସେଟା ଥିଲା କଥା। ଦେଖୁଥିବେ, ଏଟା ବିରିୟାନୀ ଲାଗି ମୁଇଁ ଭାତ ଏଠାନେ ବସେଇଛେଁ, ଏଠାନେ ଅଣ୍ଡା ସିଝେଇଛେଁ। ତ ଅଣ୍ଡା ଦୁଇଟା ଲେଖା ଆଉ ବିରିୟାନୀ, ଚିକେନ ବିରିୟାନୀ। ତ ଚିକେନ ବି ମ୍ୟାରିନେଟ୍ କରି ରଖିଛେଁ, ଦେଖଉଛେଁ, ଦେଖିପାରୁଥିବେ। ଚିକେନ ବି ମ୍ୟାରିନେଟ୍ କରି ରଖିଦେଇଛେଁ, ପିଆଜ ବି କାଟିକି ରଖିଛେଁ। ବେଶୀ ପିଆଜ ଦେଲେ ମତେ ଭଲ ଲାଗେନି, ସେଥିର୍ଲାଗି ତ ବେଶୀ ପିଆଜ ନି ଦେବା। ତ ମୋର୍ ହଜବେଣ୍ଡ ଡ୍ୟୁଟି ଯାଇଥିଲେ, ଆସିଲେ କହୁନ୍, କେନ୍ତା କଲେ ଜାନିଛ? ଏ ମା, ସେମାନଙ୍କର ଟାଇମ୍ 5:30 ବଜେ ଆସିବା, ସେମାନେ 6 ବଜଲାନ ନିହା ଅଛନ୍। ମୁଇଁ ଯେ ଇଦି ସେଦି, ଇଦି ସେଦି ହେଇକରି ପୁରା ନି କହ କେନ୍ତା ଲାଗି ଯାଉଥାଏ। ଫୋନ୍ ଟିକେ ହେଲେ କରନି, ଫୋନ୍ କରବା ବେଲେ ସେ ଅଲଗା, ମାନେ ତାଙ୍କର ଡ୍ୟୁଟି ଟାଇମ୍ ସରିଗଲା ବେଲେ ସେମାନେ ମୋବାଇଲଟା ଦେଇଦେଲେ, ଆଉ ଫୋନ୍ ଟିକେ ନି କଲେ କିଛି ନି କହ ବେଲେ ମୁଇଁ ପୁରା ଡରେ ହେଇଗଲି ଆଉ କିନି ବାହାରେ ଥିଲି କହୁନ୍ ତ। ତ ସେଥିଲାଗି ମୁଇଁ ବେଶୀ ଭଲ କରି ଭିଡ଼ିଓ ବି ନି ବନେଇ। ତ ସେଟା ଥିଲା କଥା। ଚାଲୁନ୍, ମୁଇଁ ବିରିୟାନୀ ପ୍ରିପେୟାର କରସି, ଆପଣମାନଙ୍କର ସାଙ୍ଗେ ଫିର୍ ବିରିୟାନୀ ହେଇସାରୁ ଫିର୍ କଥା ହେମି, ଦେଖାମି ଆପଣମାନଙ୍କୁ। ଫ୍ରେଣ୍ଡସ୍, ମୁଇଁ ବିରିୟାନୀ ବନାଲି, ଆପଣମାନଙ୍କୁ ସେୟାର ନି କରି କହୁନ୍ ତ। ତ ଏଛନିକା ଆମର ଇଟିଂ ଭିଡ଼ିଓ ଥିଲା, ତ ମୁଇଁ ଇଟିଂ ଭିଡ଼ିଓ ସାରି କରି ଯେନ୍ଟା ବଞ୍ଚି ସେଟା ଆପଣମାନଙ୍କୁ ସେୟାର କରିଦେଉଛେଁ। ରିସା ନି ହେବେ, ଫିର୍ ବି ଆହୁରି ଜଣଙ୍କର ବଞ୍ଚି ଯାଇଛି, ଦେଖିପାରୁଥିବେ ଏଇଟା। ତ ଦିଶଲା କି ନି କେଜାନି। ତ ଇନେ ଗୁରସଟା ବି ଅଛେ, ଗରମ କରିଦେସି, ନାଇଁ ହେଲେ ଖରାପ ହେଇଯିବା କହି ଭାବଲି କହୁନ୍ ତ। ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ। ଆଉ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ବିରିୟାନୀ ରାତି, ମାନେ ଆମର ଇଟିଂ ଭିଡ଼ିଓ ଥିଲା ତ ସାରିଦେଲି, ଆଉ ତାରପରେ ଏଇଟା ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମେ ବନେଇଥିନୁ ଆଜି ଚିକେନ ବିରିୟାନୀ, ଆଉ ଇଟିଂ ଭିଡ଼ିଓ ଲାଗି ମୁଇଁ ସେଟା କରିଥିଲି କହୁନ୍ ତ, ଆଉ ମୁଇଁ ବେଶୀ ଭିଡ଼ିଓ ବି ନି ବନେଇ। ତ ସବୁକେ ସେଟିଂ ସାଟିଂ କରି କରି ରଖିଦେସି, ଶୁଇମା ଏଛନିକା। ଆଉ ଚାଲୁନ୍, ଆଜି ଭିଡ଼ିଓଟା ଏଣ୍ଡ କରୁଛି, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ରହୁଛେଁ, ଗୁଡ୍ ନାଇଟ୍, ଟାଟା।